ହେ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ। ଆଶା କରୁଛେଁ ଯେ ଆପଣମାନେ ସମସ୍ତେ ଭଲ୍ ହେଇକରି ଥିବେ। ତ ଆଜି ହଉଛେ ହୋଲି। ତ ସକାଲେ ଆମେ ହୋଲି ମାନି ସାରଲୁ, ସେ ଭିଡ଼ିଓ ଆପଣମାନେ ଦେଖି ବି ସାରିଥିବେ ନା। ଗଲା ଭିଡ଼ିଓରେ, ଗଲା ଭିଡ଼ିଓ ତ ଆମର ହୋଲି ଭିଡ଼ିଓ ହିଁ ଆସିଥିଲା। ତ ଏବେ ହେଇଗଲା ନା ସନ୍ଧ୍ୟା ଟାଇମ୍, ଆରୁ ଏବେ ଭାବଲି ଟିକେ ଚାଲନ୍ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି। ଦିନକ ନାଇଁ ହେଲେ ଦୁଇଟା ଭିଡ଼ିଓ କିନା ହେଲେ ପୂର୍ବା କହା କିନି। ତ ବହୁତ ଲୋକ୍ ପଚାରୁଥିଲେ, ଦିଦି ତମର ଦେହ ଭଲ୍ ହେଲା ବୋଲି। ତ ହଁ, ଟିକେ ଭଲ୍ ଲାଗଲା ନା, ଫିର୍ ବି ଗୋଡ଼ ହାତ ଟିକେ ପେନ୍ ହଉଛେ, ଆରୁ ଭିତରେ ଭିତରେ ଜର୍ ଆନଲେ କିନି ଗୋଡ଼ ହାତ ଦରଦ ବେଶୀ ହେସି। ତ କଣ ରେ ନାତୁଣୀ, ମାନେ ଭିଡ଼ିଓରେ ଯଦି କଥା ହେମି କିନି, ଗୁଟେ ଯୋଡ଼େ ଏଇଟା ଦେଖି ଆସିବେ, କାଣା କରୁଛନ୍ତି। ବର୍ଷେ ହେଲା ନା, ଫିର୍ ବି ଦେଖି ଆସୁଛନ୍ ତାଲି ମତେ ଭାବ। ଆର୍ କ୍ରିମ୍ ପାଉଡର ବାହାର କରି କରି ବସଲି ବେଲେ ତ ହେଲା, ଆରୁ ଇଟା ସମସ୍ତେ ଘାଏ ଘାଏ ଦେଖି ଆସିବେ, ନାଇଁ ଦେଖଲା ଲୋକ୍ ବି ଘାଏ ଦେଖି ଆସିବେ। ଆରୁ ଦୁଆରେ ଯଦି ବସିଛେ କି ନାଇଁ, ଦେଖ ରେ ଝିଲି ଟିକଟକ୍ ଭିଡ଼ିଓ ବନଉଛେ ବୋଲସନ୍, ଜାନିଛ। ତ ବେଶୀ ବକର ବକର ନାଇଁ କରେ ନା, ଚାଲନ୍ ଫିର୍ ଆଜି ଭିଡ଼ିଓଟା ଷ୍ଟାର୍ଟ କରବା। ଚ୍ୟାନେଲ୍ ଯଦି କିଏ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ ଟିକେ କରିଦିଅନ୍, ଆରୁ ଭିଡ଼ିଓକେ ନାଇଁ କହେନା, ଚାଲନ୍ ଷ୍ଟାର୍ଟ କରମା। ତ ସନ୍ଧ୍ୟା ଟାଇମ୍ରେ ଇଟା ମୁଇଁ ଦୁଆର ବନ୍ଧଉଛେଁ, ଆରୁ ଜାନିଛନ୍ ଯେ ସକାଲେ ଆମେ ହୋଲି ଖେଲନୁ, ତ ଦୁଆର ଘର୍ ପୁରା ଧୁର୍ଲା ଛୁଟି ଯାଉଥିଲା। ଯେନ୍ଟା ମୁଇଁ ନୁଡ଼ା କଟା ଘଷିଥିଲି କିନି, ସବ୍ କାହିଁ କାହିଁ ଉଭେଇ ଗଲା, ଆର୍ ପୁରା ଦୁଆର ଦେଖି ପାରୁଥିବେ ପୁରା କେନ୍ତା ଧୁର୍ଲା ହଉଛେ। ତ ନନୀ ଘରେ କମ୍ବଲ ଶୁଖେଇଥିଲେ, ତା ଘରେ ଫିର୍ ଡାକଲେ, ଆମର କମ୍ବଲରେ ଧୁର୍ଲା ଧୁର୍ଲା ହେଇଗଲା, ର ର ର ର ବୋଇଲେ। ତାପରେ ନାନୀ ଇଟା ଆନି ଆସିଲେ, ମୁଇଁ ନାଇଁ ଦିଏଁ, ନାଇଁ ଦିଏଁ, ଉଡ଼େଇ ଦେମି ସବୁ ଧୁର୍ଲା ବୋଲିଥିଲି। ତ ନାନୀ ଆନି ଆସିଲେ ତାପରେ, ଆରୁ ଇଟା ମୁଇଁ କମ୍ବଲ ଦେଇଦେଲି। ଏବେ ମୁଇଁ ଷ୍ଟାର୍ଟ କରମି ଦୁଆର ବନ୍ଧା। ଆରୁ ମେଟ୍ ଘର୍ ଇଟା ଏଖା ହେସି, କାଁ କର୍ମା ତାଲି କହ। ତ ଜଣେ କହୁଥିଲେ, ଦିଦି ଘରଟେ ବନେଇ ପକ ବୋଲିକରି। ତ ଦେଖ, ଘର୍ ବନାବାଟା ଗୁଟେ ଗୁଡା ଗୁଡିଆର ଖେଲ୍ ଘର୍ ନାଇଁସେ ଯେ ଘର୍ ଇଚ୍ଛା କରବ ଆର୍ ବନିଯିବା। ସେଥିର୍ଲାଗି ଜାଗା ଦରକାର୍ ଥିସି, ପଏସା ଦରକାର୍ ଥିସି, ଯେନ୍ଟା ଗୁଟେ ଇଟ୍କେ 5ଟା ଟଙ୍କା ଯଦି ନାଇଁ ଦେବ, 10ଟା ଟଙ୍କା ଯଦି ନାଇଁ ଦେବ ବୋଇଲେ ଗୁଟେ ଘର୍ ନାଇଁ ବନେ। ମାନେ ଯେତେ ଇଟ୍କେ ସେତେଟା ପଏସା ବୋଇଲେ ଚଲେ। ତ ଘର୍ ତ ଆମର୍ ଇଛନ୍ କିଛି ବନାବାର୍ ଇରାଦା ନାଇଁ ନା, ନାହେଲେ ଗଭର୍ନମେଣ୍ଟ ତରଫରୁ ମିଲିଥିଲା, ନାହେଲେ ସେ ଘର୍ ନାଇଁ ବନେଇଥିତୁ। ଆମେ ଭଲ୍ ଗୁଟେ, ଦେଖ, ଆମେ ଇଟା ଗଲି ଭିତରେ ହିଁ ଯାଉଛେ, ତ ରୋଡ୍ ଉପରେ ଟିକେ ଜାଗା ଟିକେ ଦେଖୁଛୁଁ। ଯଦି କେନ୍ କେନ୍ ଗାଁରେ ଯଦି ମିଲବା ବୋଲେ ଆମକେ ବତାବ, ଆମେ ଘିନମା ବୋଲେ। ତ ମଜା କରୁଛେଁ, ଆମର୍ ଗାଁ ଛାଡ଼ି କରିକି ନାଇଁ ଯିମା। ତ ଜାଗା ଟିକେ ଦେଖୁଛୁଁ, ଯଦି ଜାଗା ମିଲବା, ତାପରେ ଆମେ ଧୀରେ ଧୀରେ କରି 5-7 ବର୍ଷ କରି ବନାମୁ। ବୋଇଲେ ଟିକେ ବଡ଼ା ବଡ଼ା ସୋଚୋ ଯେନ୍ତା ନାଇଁ ବୋଲସନ୍ କେଁ, ଆମେ ଟିକେ ବଡ଼୍ ସପନ୍ ଦେଖିଛୁଁ, ତ ହେନ୍ତା ହିସାବରେ ବନାମୁ। ଆର୍ ଏଖା ସାଙ୍ଗେ ନାଇଁ କରିପାରୁ ବାବୁ ଘର୍ ବେଲେ ଯେନ୍ତା 7 ବର୍ଷ କାଟିଦେଲି, ଆର୍ 7 ବର୍ଷ କାଟିଦେମି ପଛେ, ଲେକିନ୍ ଯେବେ ବନାମି, ଗୁଟେ ବନାଲା ବାଗି ବନାମି ଘର୍। ତ ଏବେ ଘର୍ ବନାବାର୍ କିଛି ଇରାଦା ନାଇଁ ନା ଆମର୍। ତ ଘର୍ ଉପରେ ତ କିଛି ନାଇଁ। ଆରୁ ପୁରା ବହୁତ୍ଟେ ଧୁର୍ଲା ଉଡୁଥିଲା, ସତ୍ କହେଲେ ହେବାର୍ ନାଇଁ କେଁ, ପୁରା ଦୁଆର୍ ନାଇଁ କେଁ, ନାଇଁ କହନା, ପୁରା ଧୁର୍ଲା ଧୁର୍ଲା ହେଇଯାଇଥିଲା। ଆର୍ ଏବେ ତ ଫେର୍ ଖରା ଦିନ ଯେ ତ ଆର୍ ଇଟା ହେଇଯାଉଛି କହ। ତ ଇଟା ମୁଇଁ ଅଲୁଆ ଝୁରି ଶୁଖେଇଥିଲି, ତ ଅଲୁଆ ଝୁରିକେ ନେଲି ରଖିଦେଲି। ଆର୍ ଅଂଶୀ ମାମା ଗାଧି ଯାଇଥିଲା, ତ ଦେଖମା ଅଂଶୀକେ ଘାଏ। ଗାଧି କରି ଆସଲ ମା? ହାବୁ କଲ? ବୁଆରେ, ଚାଲ, ଚାଲ, ଡ୍ରେସ୍ ପିନ୍ଧେଇ ଦେମି, ଚାଲ। ଦେଖନୁ, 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 ଗାଧିଛେ ଯେ ମୁଡୁନ୍ କାନୁନ୍ ହେ। ତାର୍ ମନକେ ମନ, ମନକେ ମନ ଯାଇକରି ଗାଧୁଛେ ନା। ହଏ, ଖୁଲମା। ଖୁଲି ଦେସି ଆନ୍, ଖୁଲି ଦେସି ଆନ୍। ଖୁଲି ଦେସି। ସେ ଜାନୁ ନା, ସେ ସବୁ ଜାନୁ ନା। ଯେତେ ଜିନିଷ୍ ଅଛେ ସେ ସବୁ ଜାନସି। ଦେଖୁଛ? ତୁଇ ଖୁଲବୁ। ଦେଖଲେ ତ ତାହାକେ ଜର୍ ହଉଥିଲେ ବି କିନି ସେ ଦିନକ ଦୁଇଥର ଗାଧଭା ଏଖା ଗାଧଭା, ସେ ତାର୍ ମନ୍ ନାଇଁ ମାନେ। ନାଇଁ ଏବେ ଫେର୍ ଖରା ଟିକେ ଟିକେ କରୁଛେ ତ ସେ ଗାଧି ପକଉଛି। ଆର୍ ଇଟା କିନି କେତେ ରିଟି ଗିଟି କରି ଟି-ସାର୍ଟ ଭଲ୍ ଲାଗ୍ସି ବଲ ତ ଖରାପ୍ ବି ନାଇଁ ହେବାର୍, ହେତ୍କି ଟିକେ ଭଲ୍ ଅଛେ ତ ହେଥିର୍ ଲାଗି କିନି ପିନ୍ଧୁ ବୋଲସି ଯେ ସେ ତାର୍ ମୁଡ୍ରେ ବି ନାଇଁ ଗଲୁଛେ। କେତେ ମୁସ୍କିଲ୍, କେତେ ମୁସ୍କିଲ୍ ଯାଇକରି ଗଲୁଛେ ବୁଆ ଗୋ, ନାଇଁ କହନା। ଖୁଲ୍ଲା ବେଲେ ବି ଏନ୍ତା ହେସି ଜାନିଛନ୍। ତ ଜଣେ ବହୁତ୍ଟେ ଲୋକ୍ କହୁଥିଲେ ଯେ ଆମେ ଯେନ୍ ଆୟୁକେ ଇଂଲିଶ ମିଡ଼ିୟମ୍ରେ ଛାଡ଼ମା କି ଅଂଶିକାକେ ଦୁଇ ଜଣକେ ଛାଡ଼ମା ବୋଲି ଯେନ୍ ମୁଇଁ କହିଥିଲି ନାଇଁ କେଁ, ତ ସେଟା କହୁଥିଲେ ଯେ ପିଲା ଛୁଆକେ ମା ବୁଆ ପଢ଼େଇ ପାରବାର୍ ଅଛେ, ଗାଇଡ଼ କରି ପାରବାର୍ ଅଛେ, ତ ସେନ୍ତା ହିସାବରେ ପଢ଼ାବାର୍ କଥା ବୋଲିକରି। ତ ଦେଖନ୍, ମୋର୍ ବାପା ଡକ୍ଟର ଚାକିରି କରସନ୍, ସତ୍ କଥା, ସେମାନେ ବି 5 କ୍ଲାସ୍ ପଢ଼ିଛନ୍। ସେତେବେଲେ କମ୍ ପଢ଼ା ଲିଖା ଲୋକକେ ଟ୍ୟାଲେଣ୍ଟ ଦେଖିକରି ଚାକିରି ମିଲି ଯାଉଥିଲା। ମୋର୍ ମା ବିଲକୁଲ୍ ନାଇଁ ପଢ଼ବାର୍, ଫିର୍ ବି ଆମେ ପଢ଼ିଛୁଁ ନାଇଁ କହନ୍, ଆମେ ପଢ଼ିଛୁଁ, ଆମେ ଭଲ୍ ଜାନ୍ସୁଁ। ତ ଆମର୍ ନୁ ଆମର୍ ପିଲା ଛୁଆ ଟିକେ ଅଧିକା ଜାନ୍ବେ ବୋଲି ଭାବୁଛୁଁ, ତ ସେଟା କାଣା ଖରାପ୍ କେଁ କହନ୍? ଆମେ ଗାଇଡ଼୍ ନାଇଁ କରିପାରଲେ କାଣା ହେଲା, ସେମାନଙ୍କୁ ଟିଉସନ୍ରେ ପଢ଼ାମା। ଆରୁ ଖାସ୍ କରି ମତେ ଗୁଟେ କଥା ଭଲ୍ ଲାଗ୍ଲା, ବହୁତ୍ଟେ ଲୋକ୍ କମେଣ୍ଟ କରିଥିଲେ ଦିଦି ଶିଶୁ ମନ୍ଦିରରେ ଛାଡ଼ବ ବୋଲି। ତ ଶିଶୁ ମନ୍ଦିର୍ ମତେ ବି ଭଲ୍ ଲାଗ୍ସି, ହେଲେ ଦୁଇଟା ଭିତରୁ ମୋର୍ ଅପସନ୍ ଦୁଇଟା ଅଛେ, ଇଂଲିଶ ମିଡ଼ିୟମ୍ ହେଲେ ଶିଶୁ ମନ୍ଦିର୍ ହେଲେ, ଯେନ୍ତି ହେଲେ ତ ଗୁଟେ ଛାଡ଼ମା ଏଖା। ତ ଶିଶୁ ମନ୍ଦିର୍ ମୋର୍ ବି, କାରଣ ସେନ ସଂସ୍କାର ଶିଖାସନ୍ ଇଂଲିଶ ମିଡ଼ିୟମ୍ରେ ଯେନ୍ଟାକି ନାଇଁ ହୁଏ। ଦେଖ, ଜୁହାର୍ କରି କରି ସ୍କୁଲ୍ ଯିବାଟା ଶିଖାସନ୍ ଶିଶୁ ମନ୍ଦିର୍ରେ, ହେଲେ ଇଂଲିଶ ମିଡ଼ିୟମ୍ରେ କେଜାନେ ମତେ ନାଇଁ ଲାଗ୍ବାର୍ ଶିଖାସନ୍ ବାଗି। ଆର୍ ଇଂଲିଶ ମିଡ଼ିୟମ୍ରେ ମମ୍ ଡ୍ୟାଡ୍ କହେବାଟା ଶିଖାସନ୍, ହେଲେ ଇନ ମା ବାପା ଶିଖାସନ୍। ଆରୁ ଗୁରୁମା ଗୁରୁ ବାପା, ସେନ ଟିଚର୍ କହେସନ୍, ସାର୍ କହେସନ୍। ତ ସେଟା ମତେ ଟିକେ, ମୋର୍ ପାଖେ ଦୁଇଟା ଅପସନ୍ ଅଛେ, ଶିଶୁ ମନ୍ଦିର୍ ହେଲେ ଯିବେ କି ଇଂଲିଶ ମିଡ଼ିୟମ୍ ହେଲେ ଯିବେ। ଗାଁର୍ ସ୍କୁଲ୍ରେ ବି ଭଲ୍ ପାଠ ହେସି, ମୁଇଁ କେନ ମନା କରୁଛେ କି ଆମେ ହେଲେ ନାଇଁ ପଢ଼ବାର୍ ଗାଁ ସ୍କୁଲ୍ରେ? ଆମର୍ ବି ତ ଜାଣା ହେଇଛେ, ଟିଉସନ୍ ପଢ଼ି ପଢ଼ି ହେଇଛେ। ଯେନ୍ ମାୟା ଆଜ୍ଞା ଥିଲେ, ଆମକେ ଟିଉସନ୍ ପଢ଼ଉଥିଲେ, ସେ ଆଜ୍ଞାକେ ତ ମୁଇଁ କେବେ ନାଇଁ ପାସରି ପାରେ। ଆରୁ ଦାଦା ହେଲେ ବି କିନି ସେ ମୋର୍ ଲାଗି ସବୁଦିନ ଲାଗି ଗୁରୁ ହିଁ ଥିବେ, ଯେହେତୁ ମତେ ଗୁଟେ ଗଢ଼ିଛନ୍, ଗୁଟେ ମଣିଷ୍ ବନବାର୍ ଲାୟକ୍ ବନେଇଛନ୍। ମୋର୍ ବାପା ମା ଖାଲି ବସ୍ ମତେ ଜନମ୍ କରିଥିଲେ, ମତେ ଗୋଡ଼େ ହାତେ ଚାଲବାର୍ ଶିଖେଇଥିଲେ, ହେଲେ ସେମାନେ ମତେ ଦୁନିଆ ସାମ୍ନାରେ କେନ୍ତା ଚାଲସନ୍, କେନ୍ତା ଲଢ଼ସନ୍, କେନ୍ତା ବଢ଼ସନ୍, ସେଟା ଶିଖେଇଥିଲେ। ତ ସେମନ୍ ଲାଗି ତ ସବୁଦିନ୍କେ ଗୁରୁ ହିଁ ଥିବେ। ତ ସେଟା। ଆରୁ ଜଣେ କହେଲେ ଯେ, ଦିଦି, ତମେ ଯେନ୍ ଅନିଅନ୍ ଅଏଲ୍ ଲଗାସ, ତ ସେଟା କେନ୍ତା ଇଫେକ୍ଟ ଦେସି ବୋଲିକରି। ତ ଅନିଅନ୍ ଅଏଲ୍ର କିଛି ଇଫେକ୍ଟ ଜନା ନି ପଡ଼ବାର୍। ଯେନ୍ ଦିନ ଦେଖ ମୁଇଁ ତେଲ୍ ଲଗାସି, ତ ଆର ଦିନ ସକାଲେ ବାଲ୍ ଝଡ଼ବା ଟିକେ କମ୍ ହେଇଯାଏସି, ହେଁ। ତାପରେ ମୁଡ଼୍ ଛଡ଼େଇଦେମି ତାର ଆର ଦିନ, ବେଲେ ଗୁଟେ ଦିନ ଛାଡ଼ିକରି ତାର ଆର ଦିନ ଛଡ଼ାମି କିନି, ଫେର୍ ହେନ୍ତାଟା ହେନ୍ତା ହଉଛି। ତ ୱାଓର ଅନିଅନ୍ ଅଏଲ୍ ବି ଲଗଉଛେଁ, କିଛି ଫାଇଦା ନାଇଁ ଦେବାର୍। ତ ମୋର୍ ହିସାବରେ ଯେନ୍ଟା ଆଗ ଲଗଉଥିଲି ସେଟା ହିଁ ଠିକ୍ ଥିଲା, ଆର୍ ଇଟା କେଁ କରବ? ସୋ ଫ୍ରେଣ୍ଡସ୍, କାଣା କହେମି? କିଛି ନା କହେ ମୁଇଁ ଆଜ୍। ପୁରା ଚୁପ୍, ପୁରା ଚୁପ୍, କିଛି ନା କହେ। କ୍ୟା କରୁଛ ଗୋ? ହାଁ? ଦେଖୁଛ ତ ଗୋ। ଗଛ ଚଗି ସେଟା ବି ବେଲେ ବୁଡ଼ାର ବେଲେ। ମୁନଗା ଝରା ଚାଲିଛି ଇନ ଦେଖ। କାଲକେ ସକାଲେ ବିକି ନେବା ଲାଗି, ବିକଲା ପଇସା ସବୁ ମତେ ଦେବ ବେଲେ ହେଲ୍ପ କରମି, ନାହେଲେ ନାଇଁ କରେ। ହାଁ? ଦେବ ତ? ଦେଖୁଛ ତ, ଟଙ୍କା ଦୁଇଟା ଲାଗି କେତେ ମେହନତ କରୁଛନ୍ ବିଚରା। ଆରୁ ସେଟା ମୋର୍ ଲାଗି ବଲ ତ, ଆମର୍ ଲାଗି, ଆମର୍ ପରିବାର୍ ଲାଗି, ଆର୍ କାହାର୍ ଲାଗି ନାଇଁ ସେ। ଯେନ୍ ଟେକ୍ରେ ଆନିଥିଲେ ମତେ କିନି, ଯେନ୍ ଟେକ୍ରେ ମୋର୍ ମା'କେ କହିଥିଲେ, ମୋର୍ ମା ସାଙ୍ଗେ ଲଢ଼ିଥିଲେ, ସେ ଟେକ୍ରେ ହିଁ ରଖ୍ମି ବୋଲିକରି ଏଖା କିନି ତାଙ୍କର୍ ଇଚ୍ଛା ଆରୁ ସେଟା ହିଁ ସେମାନେ ଭାବସନ୍। ଦେଖ, ଆମର୍ ଘରେ ଯଦି ମୁଇଁ 5 ଟଙ୍କା ୟୁଜ୍ କରିଥିନି, ତ ଇନ 7 ଟଙ୍କା ୟୁଜ୍ କରମି, ସେ ହିସାବରେ ମତେ ରଖ୍ସନ୍। ଆରୁ ହେଟା ଅଲଗା କଥା ଯେ ଘର୍ ଟିକେ ଆମର୍ ନାଇଁ ଏ ବଲ ତ ଘର୍ ସେଟା ବି ଆମେ ନାଇଁ ଚାହେଁବାର୍ ବୋଲେ ନାଇଁ ବନାବାର୍। ଲେକିନ୍ ସେନ ଯଦି ମୁଇଁ 1500 ଟଙ୍କାରେ ପିନ୍ଧୁଥିଲି, ତ ଇନ 2500 ଟଙ୍କାରେ ପିନ୍ଧାମି, ଏନ୍ତା ହିସାବରେ ପୁରା ମାନେ ଯେନ୍ ଟେକ୍ରେ ଆନିଛନ୍ କିନି ସେ ଟେକ୍ରେ ରଖ୍ମି ବୋଲିକରି ଭାବସନ୍। ତ ସେଥିର୍ ଲାଗି ବୋଲିକରି ବିଚରା କେତେଟେ ମେହନତ କରୁଛନ୍, ଦିନ୍ ରାଏତ୍ ଏକ୍ କରି କରି ମେହନତ କରୁଛନ୍। ବେପାରୀ ଲୋକ୍ ତ କାଁ କରବ, ତାଙ୍କର୍ ବେପାରୀ କାମ୍ ତ ସେଟା ଏଖା। ହେଲେ ବାଣିଜ୍ୟେ ବସତେ ଲକ୍ଷ୍ମୀ ନାଇଁ କହେସନ୍ କେଁ? ତ ଚାକ୍ରି ବାକ୍ରିରୁ ବି ମତେ ଲାଗ୍ସି ଯେ ଇନ ବେପାର୍ରେ କିନି ମୂଲ୍ କେବେ ନାଇଁ ବୁଡ଼େ, କନ୍ତର୍ ନାଇଁ ବାହାରୁ ପଛେ, ଲେକିନ୍ ମୂଲ୍ ଯେନ୍ ଆଡ଼ୁ ବି ବାହାରିସି ଆରୁ ଯେନ୍ତା କରି ବି ଚଲି ଯାଏସନ୍। ତ ମୋର୍ ହିସାବରେ ଯେତେ ବି ମେହନତ୍ କରସନ୍ କିନି, ଯେନ୍ ମୋର୍ ମା'କେ କହିଥିଲେ, ତୋର୍ ଟୁକେଲ୍କେ କିଛିଥିର୍ ଅସୁବିଧା ନାଇଁ କରିଦିଏଁ, ତୁଇ ନାଇଁ ସିନା ବୋଲିକରି କହୁଛୁ ବୋଲିକରି ନାଇଁ, ମୋର୍ ମା'କେ ଯେନ୍ କହିଥିଲେ, ମୋର୍ ମା ସାଙ୍ଗେ ଯେନ୍ ଲଢ଼ିଥିଲେ, ସେ ଜିନିଷ୍ଟା ବୋଧେ ସେମାନେ ସବୁଦିନ ଲାଗି ଜାଣା ବି ହେଇଯାଉ, ବରଂ ମୁଇଁ ଫଟାଟା ପିନ୍ଧ୍ମି, ଲେକିନ୍ ମୋର୍ ମେହେଜିକେ କେବେ କିଛିଥିର୍ କମି ନାଇଁ କରିଦିଏଁ, ଏନ୍ତା ତାକର୍ ମାଇଣ୍ଡରେ ଏଖା ବସି ଯାଇଛେ, ମୁଇଁ ଭଲ୍ କରି ଜାନିଛେଁ। ଆର୍ ସେମାନେ କେବେ ବି କିଛିଥିର୍ କମି କରିଦେବି କି କାଣା ଏନ୍ତା କିଛି ବି ନାଇଁ। ଜାଣା ବି ଚାହେଁସି ସେଟା କରିଦେସନ୍। ସେଟା ଅଲଗା କଥା ଯେ ମୁଇଁ ଟିକେ କଞ୍ଜୁସ୍ ହେଇଯାଉଛେଁ, ଆରୁ ମୁଇଁ ବସ୍ ଫ୍ୟୁଚର୍କେ ଦେଖୁଛେଁ, ବସ୍ କେନ୍ତା କରି ପଇସା ରଖିପାରତି, ବସ୍ କେନ୍ତା କରି ପଇସା ରଖିପାରତି ବୋଲିକରି ଟିକେ ଶସ୍ତାଟା ବି ପିନ୍ଧସି। ଲେକିନ୍ ସେମାନେ କିନି ବସ୍ ଖାଲି ନିଜର୍ ଲାଗି ପଛେ ନାଇଁ ଘିନବେ, ନିଜର୍ ଲାଗି ପଛେ 5 ଟଙ୍କିଆଟା ବି ଘିନବେ, ଲେକିନ୍ ମତେ 50 ଟଙ୍କିଆଟା ଘିନିଦେବେ। କେବେ ବି କିଛିଟା ଲାଗି ମନା ନାଇଁ କରନ୍। ଯେନ୍ ଟେକେ ଆନିଥିଲେ କିନି ମୋର୍ ମା ବାପା ଘରନୁ, ମତେ ସେ ଟେକରେ ରଖ୍ମି ବୋଲିକରି, ଆର୍ ପାଞ୍ଚ ଲୋକର୍ ଭିତରେ ଲୋକ୍ ହସିଆ ନାଇଁ କରବେ ମତେ। ଆର୍ ଖାସ୍ କରି ମୋର୍ ଯେନ୍ ଶାଢ଼ୀ କପଡ଼ା ଲତା ମୁଇଁ ଯେନ୍ ପିନ୍ଧସି ହେଭି ହେଭିଟା ନାଇଁ କେଁ, ଖାସ୍ କରି ବେଲେ ମୋର୍ ମୁନୁଷ୍ର ଇଜ୍ଜତ୍, ଯେନ୍ଟା କି ମୋର୍ ମା ନିକେ ନାକ୍ ଟେକି କରି କହିଥିଲେ ଯେ ତୋର୍ ଟୁକେଲ୍କେ ତୋର୍ ଘରୁ ବି ଭଲ୍ କରି ରଖ୍ମି ବୋଲିକରି। ତ ସେଥିର୍ ଲାଗି ବୋଲିକରି ମୁଇଁ ମେହେଙ୍ଗା ମେହେଙ୍ଗାଟା ପିନ୍ଧସି, ବାହାରକେ ଗଲେ ମେହେଙ୍ଗାଟା ପିନ୍ଧସି। ବରଂ ନାଇଁ କେଁ 4 ଦିନ ଭୁକେ ପଛେ ଶୁଇମା, ନାଇଁ ପଛେ ଖାଇମା, ଲେକିନ୍ ଲୋକ୍ ପେଟ୍କେ ନାଇଁ ଦେଖେ, ଲୋକ୍ ଦେହକେ ଦେଖ୍ସି। ଲୋକ୍ ବୋଲବେ ଯେ ହଏ ଗା ଦେଖୁଛ, କମ୍ ସେ କମ୍ ହେଡ଼କି ବଡ଼ ଘର୍ ଟୁକେଲ୍ ଆନ୍ଲା ଯେ ହକେ ଟେକେ ଆନିଛେ, ଲେକିନ୍ ଭଲ୍ କରି ବାହାର୍ କରୁଛେ ବୋଲି। କାଁ ହେଲା, 4 ଦିନ ନାଇଁ ଖାଇଲେ କାଁ ହେଇଗଲା? ଭୁକେ 4 ଦିନ ଯଦି ରହେମା ବେଲେ କିନି ଲୋକ୍ ପେଟ୍କେ ନାଇଁ ଦେଖେ କି ଆମେ ମରି ନାଇଁ ଯାଉଁ। ଲେକିନ୍ ଦିନେ ଅଧେ ଯଦି ମୁଇଁ ଫଟାଟା ପିନ୍ଧମି ନାଇଁ କେଁ, ଥରେ ହେନ୍ତା ହେଇଛେ ମୋର୍ ସାଙ୍ଗେ ବୋଲେ ତ, ଫଟାଟା ବେଲେ ଏନ୍ତା 300 ଟଙ୍କିଆ ଶାଢ଼ୀଟେ ପିନ୍ଧିଥିଲି। ଆମର୍ ଗାଁରେ ଗୁଟେ ବିହା ଥିଲା ଯେ ଆମର୍ ଗାଁ ସାଇଡ଼୍ରୁ ଗୁଟେ ଆଇସିଥିଲା, ସେ ଲୋକ୍ ଏନ୍ତା କଥାଟେ କହେଲା କିନି ସେନୁ ଦେବ୍ କେବେ ବି ନାଇଁ ଚାହନ୍ ଯେ କିନି ମୁଇଁ ଶସ୍ତାଟା ପିନ୍ଧସି ବୋଲିକରି, ହେଥିର୍ ଲାଗି ବୋଲିକରି ମେହେଙ୍ଗା ମେହେଙ୍ଗାଟା ଆନିଦେସନ୍। ଖାଲି ବସ୍ ମୁଇଁ ଘରେ ୟୁଜ୍ କରବାର୍ ଲାଗି ଶସ୍ତା ସୁନ୍ଦରଟା ପିନ୍ଧସି ବୋଲେ ତ। ଆରୁ ଇଟା କେନ୍ତା? କାଲି କେତେ ବାଇକ୍ ବିକବ? 200 ଟଙ୍କା ବନବା। ଇ ମୁଇଁ ହେତେ ଗୁରା ହେଟା ହେତ୍କି ଗୁଟେ କ୍ୟାରେଟ୍କେ ବିକଲି ଯେ। ହଁ, ତମେ କେଁ ବାଇଲ? 1800, 2000 ହେଲା କେ ତମେ କେଁ ବାଇଲ? ଏଇଟା କେନ୍ତା 200 ଟଙ୍କା ବିକବ? କେନ୍ତା? ଏଇଟା ମୁଇଁ ବିକ୍ କରି ଆନିକରି ଦେଲେ ତ ହେଲା। ମକା କିଛି ନାଇଁ, 800, 2000, 1000 ଦେବ, 800, 1000 ଦେବ। 5-6 କିଲୋ ହେବା। ହାଁ? 50, 50 ଫେରେ 250। 5-6 କେଜି ହେବା? ହଏ। ଦେଖୁଛନ୍ ତ, ମୁନଗା ଗଛ୍ ଚଘଲେ, ମୁନଗା ରଖିଦେଲେ, ଫେର୍ ଗଲେ ଉଇଲା ଲାନି, ଏବେ ଫେର୍ ବାଛୁଛନ୍। ଆରୁ ଇଟା ବଡ଼ମା ବେଲେ ଆମର୍ ପଡ଼ା ଏନ୍ତି ଛୁଆମନକେ ବି ଡାକି ଡୁକା କରି ବଛଉଛନ୍ ବୋଲେ ତ କାଁ କରବ। ମୋର୍ ବି ତ କାମ୍ ଅଛି ବୋଲେ ତ, ମୁଇଁ ବି ଫେର୍ ବି କାମ୍ କରି କରିକିନା ବି କରି ଲାଗ୍ସି। ଏନ୍ତା ରାନ୍ଧି ରାନ୍ଧି କରି, ଏନ୍ତା କାଣା ବି ଜାଣା ବି ହଉ, ଇଟା ବି ଟିକେ ବାଛି ବୁଛା ଲାଗମି, ରାନ୍ଧା ରୁନ୍ଧି ମୋର୍ ସାର୍ସି। ଆରୁ ଆମେ ଦୁଇ ଲୋକ୍ ତ କର୍ମା, ଆର୍ କିଏ କରଲା ବା କହ? ଫେର୍ ବି କରି ଲାଗସନ୍ ପରା ଲୋକ୍ ବି ବୋଲେ ତ। ଛିଡ଼ଉଛ କି ହୋ? ହାଁ? ପତରା ନି ଛିଡ଼ାବ। ସବୁ ଏନ୍ତି ଛିଡ଼ାବ ବସିକରି। ଭଲ୍ ନା ହେନ୍ତା ହେଲେ। ହଏ, ବନେ ଦିଶଲେ। ବାଜବା 12 ଆର୍ ଆଏଜ୍। ମାନେ ବନେ ଦିଶଲେ କେଁ କରବ, ଶାଗ୍ ଡାଲ୍ ବନେ ଦିଶଲେ। ହଏ। ତୋର୍ ମାଏ କହିଦେବୁ ଯା, କବାର୍ କରି ଲାଗବା ଯା। ହେନ୍ତି କଲେ ନି ହେ। କରି ଲଗା ତ, 10ଟା ଛିଡ଼ାବେ ଆର୍ 10ଟା ନି କରି ଯିବେ, ହେଁ? ଯେତେ ଛିଡ଼ାମୁ ହେତେ ଦେବ। ହଏ, ହେ ଘର୍ ତ ଆମକେ ମାହାଲିଆ ଦେଇଛନ୍, କେଁ ବଲସୁଁ ନୁ ରାମସିଂ ଘରକେ। ଏଟା ନା ବେପାର। ବଡ଼ମା ନାକଟା ସେ ସୁନା ଚକ୍ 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 କରୁଛେ ଲାଇଟ୍ ତି। ଆମେ ଘିନି ଆନିଦେମୁ। ଖାଇ ସାରବୁ କି ନାଇଁ ସାରୁ ନା? ଦେଖ, ଆମେ କେତେ କୁଲି ମଞ୍ଜୁରୀ ଲଗେଇଛୁଁ ଆଜ୍। ଭୁତିଆରୀ ମାନେ। ଜଲଦି ଜଲଦି କବାର୍ କର। ଏଟା ମୁଇଁ କରବାର୍ ନିଥି, ଡାଲୁଆ ଧାନ ବେରି କରବାର୍ ନିଥି, ଡାଲୁଆ ଧାନ। ହେ ଦେଖ, ବେଙ୍ଗଟି। ଭୂତି କଟା ଯିବା ବେଙ୍ଗଟିଟା। କଟା ଯିବା। ଇ ଉଇଲ୍ ମନକେ ବେଟା ରଖ, ଧର। ଏଟାକେ ପତରକେ ଉର୍ଲୁଛୁ ଯେ। ଏଟା କ୍ୟା କରବୁ? ତିନି ଜାନବ। ଖାଲି ଟିପି ଟିପି ଛିଡ଼େଇ ଦେବା। ଖାଲି ଚମ୍ପେନ୍ କି। ତ ଯାହାର କାମ୍ ତ ସେ କରୁଛନ୍, ତ ମୁଇଁ ଆସିଗନି ମୋର୍ କାମ୍ କରବାର୍ ଲାଗି। ଆର୍ ଇଟା ମୁଇଁ ଭାତ୍କେ ଗାଲି ଦଉଛେଁ, ଆରୁ ଫିର୍ ତୁନ୍ ରାନ୍ଧମି ବଲ ତ। ଆଜି ହେବା ଆମର୍ ଘରେ ଚିକେନ୍, ଯେନ୍ଟା କି ଆମର୍ ଘରେ ଡେଲି ଡେଲି ହେଲା ବାଗି ହେସି। ମଟନ୍ ନାଇଁ ମିଲେ, ମଟନ୍ ନାଇଁ, ହେଥିର୍ ଲାଗି ନାଇଁ ରାନ୍ଧୁ, ନାଇଁ ହେଲେ ମଟନ୍ ତ ମତେ ବହୁତ୍ ପସନ୍ଦ। ଆରୁ ମତେ ଯଦି ପସନ୍ଦ ତ ଦେବ୍ ନାଇଁ ଆନତେ କେଁ କହନ୍, ହେଲେ ନାଇଁ ମିଲେ ବଲ ତ। ଆର୍ ଯେନ୍ଟା କସି ଖାନାରେ ମିଲସି ସେଟା ଟିକେ ପସନ୍ଦ ନାଇଁ ଲାଗେ। ଆରୁ ଯେନ୍ ଗାଁ ଗହଲିରେ କାଟ୍ଲେ ତ ଆମେ ଜାନିଛନ୍ ସାଙ୍ଗେ କିଲେ ଆନସୁଁ, ଯେତେ ଟଙ୍କା ବି ପଡୁ। ଆର୍ ଗାଁ ଗହଲିର ଯେନ୍ ମାଂସ ଥିସି ସେଟା ଅଲଗ୍ ଟେଷ୍ଟ, ଦେଖ କେତେ ଭଲ୍ ଲାଗ୍ସି। ଆର୍ ଯେନ୍ଟା କିନି କସି ଖାନାରେ ଆନସୁଁ କିନି ସେଟା ବହୁତ୍ ଖରାପ୍ ଲାଗ୍ସି, ମାନେ ବିଛଲାଲା ବାଗିର୍ ଲାଗ୍ସି। ଯେତେବେଲେ ଭାଜି ଦେବ ପୁରା ଫେପଲ୍ ମାରଲା ବାଗିର୍ ଲାଗ୍ସି, ଦିଶସି ବଲ ତ। ଥରେ ମୋର୍ ଦିଅର୍ ଆନିଥିଲେ, ଆମର୍ ସାନ୍ଟା ନଲା ଆନିଥିଲେ କିନି ସେ ଫେପଲ୍ ମାରିଥିଲା। ଯେତେବେଲେ ପାଏନ୍ ଦେଇଦେଲି କିନି ପୁରା ଫେପଲ୍, ସେ ସରଫ୍ ଦେଲା ବାଗି ଫେପଲ୍ ବାହାରଲା। ତ ହେଥିର୍ ଲାଗି ଭଲ୍ ନାଇଁ ଲାଗେ କସି ଖାନାଟା ମାନେ ଆନୁ। ହେଥିର୍ ଲାଗି ଚିକେନ୍ ଆନସୁଁ, ଯେନ୍ଟା କି ଦେବ୍ କେ ପସନ୍ଦ, ମତେ ହେତ୍କି ପସନ୍ଦ ନାଇଁ। ତ ଏବେ ବନାମା ଚିକେନ୍। ତ କାଣା ତାଲି ଚିକେନ୍ରେ ହେନ୍ତା କିଛି ତ ମୁଇଁ ବନାହେ ନାଇଁ, ବସ୍ ସାଦା ସିମ୍ପଲ୍। ତ ସିଆଡ଼େ ରାନ୍ଧମି, ଇଆଡ଼େ ଆମର୍ କଥା ହେମା। ଆରୁ ତ କାଣାଟେ କହୁଥିଲି, ଦେଖ, ଯେନ୍ ମାନେ ବି କହେସନ୍ ଯେ ମା ବାପା ବି ପଢ଼ିଥିବାର୍ କଥା, ମା ବାପା ଯଦି ଭଲ୍ ପଢ଼ିଥିବେ ବେଲେ ଛୁଆ ପିଲାକେ ପଢ଼େଇ ପାରବେ ବୋଲି, ତ କାଣା ଚାକ୍ରିଆର୍ ପିଲା ହିଁ ଚାକ୍ରି କରବା ଆରୁ ଶିକ୍ଷିତର ପିଲା ହିଁ ଶିକ୍ଷିତ୍ ହେବା କେଁ? ଆର୍ ଯଦି ଯାହାର ମା ବାପା ନାଇଁ ପଢ଼ବାର୍, ସେମାନେ କାଣା ପଢ଼ବାର୍ ଅଧିକାର୍ ନାଇଁ ରଖନ୍ କେଁ କହନ୍? ଆପଣମାନେ କମେଣ୍ଟ କରବେ। ଯେନ୍ ମାନକର୍ ମା ବାପା ନାଇଁ ପଢ଼ିଥିବେ ବୋଲେ ସେମାନକର୍ ପିଲା ଛୁଆ ବି ପଢ଼ବାର୍ ଅଧିକାର୍ ନାଇଁ ନା କେଁ କହନ୍? ଭଲ୍ ସ୍କୁଲ୍ ଯିବାର୍ କି ଭଲ୍ କଲେଜ୍ ଯିବାର୍, ଭଲ୍ ପଢ଼ବାର୍। ଆମେ ଯଦି ଗରିବ୍ ଅଛୁଁ, ଆମର୍ ପାଖେ ପଏସା ନାଇଁ ନା ହେଲେ କେଁ ହେଲା? ଫିର୍ ବି ଆମେ ଯଦି ଆମର୍ କ୍ଷମତା ଅଛି ତ ଆମେ ପଢ଼ାମୁ ଆରୁ ଉଢ଼ାମୁ। ମୁଇଁ ଇ ଉପରେ ଏତ୍କି ଡିସ୍କସ୍ ନାଇଁ କରତି। ସବୁ ଭିଡ଼ିଓରେ ପ୍ରାୟ ପ୍ରାୟ ଏଇ ହିଁ ଗୁଟେ ହିଁ କମେଣ୍ଟ ଆସୁଛେ, ଆର୍ ମୁଇଁ ନାଇଁ ଲଢ଼ି ପାରେଁ ବୁଆ। ମୁଇଁ ଥରେରୁ ଦୁଇଥର କହେସିଁ ଆର୍ ନାଇଁ ଲଢ଼ି ପାରେଁ। ଆମେ ଗରିବ୍ ଲୋକ୍, ଆମେ ନାଇଁ ପଢ଼େଇ ପାରୁଁ, ଆମେ ଗଭର୍ନମେଣ୍ଟ ସ୍କୁଲରେ ପଢ଼ାମୁ, ଆରୁ ଗଭର୍ନମେଣ୍ଟ ସ୍କୁଲରେ ବି ପାଠ୍‌କର କମି ନାଇଁ ନା। ଯଦି ଆମର୍ ଛୁଆ ପଢ଼ି ପାରୁଛେ ବେଲେ, ଆରୁ ଯଦି ନାଇଁ ପଢ଼ବା କି ସେ ନାଇଁ ପଢ଼ି ପାରୁଛେ ବେଲେ କିନି ତାହାକେ ଗୁଲି କରି ବାଟି କରି ଇଂଲିଶ୍ ଡିକ୍ସନାରୀକେ ପିଆଲେ ବି ସେ ବିଲକୁଲ୍ ନାଇଁ ଜାନେ। ଦେଖ, ଆମେ ଯେନ୍ ସ୍କୁଲ, ଯେନ୍ ମାଷ୍ଟର୍ ନିକେ ମୁଇଁ ଟିଉସନ୍ ପଢ଼ୁଥିଲି, ମୋର୍ ନାନୀ ବି ଟିଉସନ୍ ପଢ଼ୁଥିଲା, ଲେକିନ୍ ମୁଇଁ ବେଶୀ ଜାନ୍ସି, ମୋର୍ ନାନୀ କାଏଁ ଯେ ନାଇଁ ଜାନେ, ସେ ଭଲ୍ କରି ଓଡ଼ିଆ ବି ପଢ଼ି ନାଇଁ ଜାନେ। ଥରଟେ କିନି ଗୁଟେ, ହେତେବେଲେ ଦୁଇ ଜଣ ଆଗେ ପଛେ ଏକା ପଢ଼ୁଥିନୁ, ସେ କାର୍ଡ଼ଟେ ପଢ଼ି ନାଇଁ ଜାନ୍ଲା ବୋଲି। ମୁଇଁ ଦେଖ ତାହାରନୁ ଛୋଟ୍, ମୁଇଁ ହେତେବେଲେ 1 କି 2 ଏନ୍ତା ପଢ଼ୁଥିଲି, ସେ 3 ଏନ୍ତା, 3 କି 4 ଏନ୍ତା ପଢ଼ୁଥିଲା, ମୋର୍ ମଝିଆ ନାନୀ। ତ ବିହା କାର୍ଡ଼ଟେ ଆସ୍ଲା, ତ ଦେଖ ସେ ବିହା କାର୍ଡ଼ ଯଦି ମୁଇଁ ଝଟପଟ ସେ ପଢ଼ି ପାରଲି, ହେଲେ ମୋର୍ ମଝିଆ ନାନୀ ହେଇ ଗୁଟେ ଟିଉସନ୍ ଆଜ୍ଞା ନିକେ ପଢ଼ୁଥିଲୁ, ଲେକିନ୍ ସେ କେନ୍ତା ନାଇଁ ଜାନ୍ଲା କହନ୍? ଆର୍ ଗୁଟେ କଥା ବି ହେଇଥିଲା, ସେତେବେଲେ ମୋର୍ ନାନୀ ବୋଧେ 6 କି 7 ପଢ଼ୁଥିଲା। ଚୁହାର ସେ ରୋଟିର ଗୁଟେ ହିନ୍ଦୀ ଗୁଟେ କାହାଣୀ ନି ଅଛି ବୋଧେ, ଯେନ୍ ମାନେ ଆଗେ ପଢ଼ିଛନ୍, ଏବେ ଆସୁଛେ କି ନାଇଁ ଯେ, ତ ସେ ଚୁହା ଯେନ୍ ଗୁଟେ ଲକଡ଼ି ପାଏସି, ସେ ଲକଡ଼ିକେ ନେଇକରି, ଏନ୍ତା ମାନେ ଏକ୍ସଚେଞ୍ଜ କରି କରି ଲାଷ୍ଟକେ ଗୁଟେକେ ଦେସି ତ ରୋଟି ଦେସି କିନି, ଏନ୍ତା ଗୁଟେ କାହାଣୀ ଥିଲା ହିନ୍ଦୀରଟା। ତ ସେଟା ଯେନ୍ତା ମୁଇଁ ଶୁନି ଶୁନି କରି ମୋର୍ ମନରେ ପୁରା ରହିଯାଇଥିଲା। ତ ସେତେବେଲେ କିନି ମୁଇଁ ଯେତେବେଲେ ପଢ଼ିଦେଲି ଚୁହାର ଆର୍ ଚୁହା ରୋଟିର, ତ ସେତେବେଲେ ମୋର୍ ବାପା ଡାକ୍ଥିଲେ ମୋର୍ ବଡ଼୍ ନାନୀ ଦୁଇଟାକେ, ଆରୁ ପଢ଼ରେ ଇଟା କାଣା ଲେଖା ହେଇଛେ। ତ କିଏ ଦୁଇ ଜଣଙ୍କର ଭିତରୁ କିଏ ବି ପଢ଼ି ନାଇଁ ଜାନଲେ। ତ ସେତେବେଲେ କାଣା ହେଇଥିଲା, ମୋର୍ ବାପା କେତେ ରାଗିଥିଲେ। ଦେଖ, ମୋର୍ ଦୁଇଟା ନାନୀ ନାଇଁ ଜାନିଥିଲେ, ଲେକିନ୍ ମୁଇଁ ଜାନିଥିଲି। ତ ହେନ୍ତା ଆମେ ବି ଗଭର୍ନମେଣ୍ଟ ସ୍କୁଲରେ ପଢ଼ିଛୁଁ, ଲେକିନ୍ ପାଠ୍ ଯେ ଯେତେ ଅବଜର୍ଭ କରିପାରୁଛେ କହନ୍। କେନ୍ତା ବେପାରୀ ଆଜ୍ଞା, ନାଇଁ ସାରନ୍ ତାଲ୍ କେଁ? ଲାଗ୍ବା 8-10 ମିନିଟ୍। ସାରଲେ ତ ଖାଇମୁ, ମୁଇଁ ରାନ୍ଧି ସାରଲି ନା। ଆଏ, ଖାଇ କରି ପଛେ ବାନ୍ଧମୁ। ହଁ। ଟାଇମ୍ କେତେ ହେଲା? ବାଜଲା ନା 7:30। ହଁ? 7:30। 8 ବାଜୁ। 8 ବଜେ ଖାଇମୁ। ଏବେ ତ ଇଟା କରବ ନା ଯେ, ମୁଇଁ ଜାନେ। କେନ୍ତା? ଆନବ ସାମାନ ପତରକେ ରଖିଦେବ, ଆର୍ 8 ବାଜୁ, 9 ବାଜୁ, 10 ବାଜୁ କରବ, ଆର୍ ରାଏତ୍ ହେଲେ ଖାଇମୁ। ନେ, ସବୁଲେ ଖାଇ ପିଇ କରି ଶୁଇ ସାରଲେ। ଚାଲିଛେ ବେଟବାର୍। ତ ବାଛି କରି ଗଲେ, ଇଟା ଆମେ ଦୁଇ ଲୋକ୍ ବେଟୁଛୁଁ। ମୁଇଁ ବେଟୁଛେଁ ଆର୍ ଦେବ୍ ବାନ୍ଧୁଛନ୍। ତ ସାରଲେ ଖାଇମୁ। କ୍ୟା କରବ, ମେହେଙ୍ଗା ଶାଢ଼ୀ ବି ତ ପିନ୍ଧସି ମୁଇଁ, ନାଇଁ ହୋ? ହଏ, ହଏ। ନାଇଁ କଲେ ମେହେଙ୍ଗା ଶାଢ଼ୀ ପିନ୍ଧବାର୍ ଲାଗି ମିଲବା କେଁ ବୁଆ? ସିନ୍ଧେ କେଲା କେନ୍ ନେବା? ହଏ, ସିନ୍ଧେ କେଲା କେନ୍ ନେବା? ମେହେଙ୍ଗା ଶାଢ଼ୀ ପିନ୍ଧବି, ମେହେଙ୍ଗା ମେକଅପ୍ ଲଗାମି। ନେ। ସୁନ୍ଦରୀ ଦିଶବ। ହଁ। କେତେ କେଚରା ହେଇଛେ ଦେଖ, ସେ ଡାଲ୍ ହେତ୍ କିନି ନା ଯେତେ କେଚରା ହେଇଛେ ଯେ। ବୁଆ ସରଲା ଯେନ୍ତା ବି ହଉ, ଅଣ୍ଟା ଦୁଖି ଗଲା ମୋର୍। ଦେଖନୁ କେତେ ଗୁରା କେଚରା, ଏଟା ସବୁ ଇଥି କରବାର୍, ହେ ବେର୍ ବାଟ୍ ନେବାର୍ ଫିକି ଦେବ ହୋ। ହାଁ? ଚାଲ୍ ବେଟା, ଭାତ୍ ଖାଇବୁ, ଚାଲ୍। ଆୟୁ, ଚାଲ୍। ମୁନଗା ତୁରା ରଖିଥିସି, କାଲ୍‌କେ ବନାମା ମୁନଗାର ସବଜି। ଘରଟା କିନି ନାଇଁ ବନାଲେ ଥୋଡି ନା ମନ୍ ବୁଝବା ମୋର୍। ହେନ୍ତା ବି ମତେ କେତେ ନି କେତେ ପସନ୍ଦ ଜାନିଛନ୍ ତ। ସବୁ ତ ମୋର୍ ଆଖି ସପୁର୍ ସପୁର୍ ଦିଶୁଛେ, ମୁଟା ମୁଟା ଦିଶବାର୍ ନାଇଁ ନା। ମୁଟା ମୁଟା। ଭିତରେ ଅଛି ରେ ସବୁ ମୁଟା ମୁଟାଟା ମାଲ୍। ଏଥି ରାନ୍ଧମି ନା, ନେ।